ନଡ଼େ। କୁହ, ଏଟା ତୁଇ ବଡ଼ ହେଇଯାଇଛୁ। ବଡ଼ ହେଇଯାଇଛେ କହୁଛି। ବଡ଼। ଜୁହାର, ନମସ୍ତେ। ଆପଣମାନେ କେନ୍ତା ଅଛନ୍? ଆମେ ମାନେ ବହୁତ ବଢ଼ିଆ ଅଛୁ। ଆଉ ଆଜ୍ ରାନ୍ଧମା ଆମେ କାଣା କାଣା ଯେ ମୁଇଁ ଦେଖାବି ଆପଣକେ। ବୁଲି ଗାଇ ତ ଯାଇ ଭଲ୍ ଲାଗ୍ବାର, ପୁରା ବହୁତେ ଥଣ୍ଡା ଲାଗୁଛେ, ବହୁତେ ଥଣ୍ଡା ଲାଗୁଛେ। ତ ବହୁତେ ଥଣ୍ଡା ଲାଗୁଛେ ହେଲେ କାଣା କର୍ମା, ଆଉ ଟୁପି ଟୁପା ଲଗେଇ କରି ମୁଇଁ ଘରେ ଅଛେଁ। ଆଉ ଘରେ ଅଛେଁ କହିଲେ ଯିବି ଡ୍ୟୁଟି ତ, ଆଉ କାଇଁ ଡ୍ୟୁଟି ନି ଗଲେ ତ ନି ହୁଏନ। ତ ଦେଖମା, ଆପଣମାନକେ ଦେଖାବି ଯେ ମୁଇଁ ଜାଣା ଜାଣା ରାନ୍ଧବି। ଆଉ ଆଜି କାଣା ବନାମା, କାଣା ବନାମା ବୋଲି ଭାବୁଛେଁ। ଯଦି ଭଲ୍ ଲାଗ୍ବା ବେଲେ, କାଣା ବନାମା? ଅଣ୍ଡା ଟିକେ ବନାଲେ ଭଲ୍ ଲାଗ୍ବା। ଟିକେ ଆଇଁଷ ଟିକେ ନି ଖାଇଲେ ଭଲ୍ ନି ଲାଗ୍ବା, ସତ୍ କଥା କହିଲେ। ମାନେ ଆଇଁଷ ଟିକେ ଖାଇବେ କି ନି ବେଲେ ସତ୍ କଥା କହିଲେ ଟିକେ ଭଲ୍ ଲାଗ୍ସି, ଭଲ୍ ଲାଗ୍ସି ନି। ମାନେ ଯେତେ ଖାଇବାର୍ ବେଶୀ ଦିନ ହେଇଯିବା ଟିକେ ଭଲ୍ ନାଇଁ, ସତ୍ କଥା କହୁଛେଁ। କାଁ କହିବି ଆଉ, ଆଇଁଷ ଆଇଁଷ ହଉଛନ୍ କହିକିରି ନି କହିବେ। ଆଇଁଷ ସମସ୍ତଙ୍କର୍ ସେଟା ଏ, ଦେଖିବେ ପଛେ କହି ନି ପାରନ୍ ଲୋକ୍। ଆଉ ଭେଜ୍ ଆଇଟମ୍ ବି ଭଲ୍ ଲାଗ୍ସି, କିନ୍ତୁ ଏତେ ବହୁତ୍ ସେଥି ମାନେ ଇଏ କରି ଲାଗ୍ସି। ଅଣ୍ଡା ଟିକେ ବନେଇ ପକାଲେ, ତରକାରୀ ଟିକେ ତ ଭାତ ଟିକେ ଖାଇଲେ ସେଟା ହେନ୍ତା ଅଲଗା ଲାଗ୍ସି। ଆଉ ନି ହେଲେ ମାନେ ଏତେ ଇଏ ଆଉ କାଣା, ଯେନ୍ଟା ହଉଛେ ତ ଖାଇଦେମା, ଖାଇଦେମା କହିଲେ ହେଲେ ବି ଟିକେ ଟିକେ ମଝି ମଝିଥି। ହଁ, ଠିକ୍ ଅଛେ, ଦେଖମା କାଣା କାଣା ରାନ୍ଧବି ଯେ ମୁଇଁ। ଏଟା ମୁଇଁ ଆଲୁ ଅଣ୍ଡା ସିଝେଇ ଦେଇଛେଁ, ଦେଖୁନ୍। ଏତେ। ଆଉ ଇଆଡ଼େ ମୁଇଁ ଭାତ ରାନ୍ଧିଦେଲିନି ଆଗେ। ଭାତ। ନି କର, ନି କର, ନି କର, ହେନ୍ତା ବଦମାସ ନି ହୋ, ବସ୍ ତୁଇ କଲେ କଲେ। ଏ ମାମା, ମାମା, ମୋର୍ ଲାଗି ବାଇକ୍ କେବେ କିନିଦେବ? ବାଇକ୍ କେବେ ନାଇଁ କିନବି ବୋ, ବାଇକ୍ କିନିଦେବ କେବେ ଯିବା। ବାଇକ୍ କିନିବ, ବାଇକ୍ କିନିବ, ମୁଇଁ କେନ୍ତେ ଚଲାବି, ଗାଡ଼ି ଚଲାବି? ଯେ ବଡ଼ ତ ହ ବେଟା ପହିଲେ। ମୁଇଁ ବଡ଼ ହେଲି, ଦେଖ କେତେ ବଡ଼ ହେଲି ନଡ଼େ। କୁହ, ଏଟା ତୁଇ ବଡ଼ ହେଇଯାଇଛୁ। ବଡ଼ ହେଇଯାଇଛେ କହୁଛି। ବଡ଼ ହେଇଛି କହୁଛି। ମସଲା ପିସେ ପକାନି। ଇଟା ମୁଇଁ କଢ଼େଇରେ ତେଲ୍ ବସେଇଦେଲି, ଅଣ୍ଡା ଉଣ୍ଡି ସବୁ ଚତରେଇଦେଲି ଆଉ କଢ଼େଇରେ ତେଲ୍ ଟିକେ ବସେଇ ଦେସି କହେଲି। ତ କଢ଼େଇରେ ତେଲ୍ ବସେଇ କରି ଅଣ୍ଡା ତୁନ୍ ରାନ୍ଧିଦେମା ଆମେ। ଆଉ ଆଇଁଷ ଆଇଁଷ କହେବାର୍ ମାନେ ହେଲା ସମସ୍ତଙ୍କର୍ ଗୁଟେ ଇଏ ଥିସି ମାନେ ଖାଏବାର୍, କିନ୍ତୁ ମୁଇଁ କହିଦଉଛେଁ, ମତେ ଦେଖୁନ୍ ଯେନ୍ଟା ମତେ ଖାଏବାର୍କେ ଇଚ୍ଛା ଲାଗଲେ ମୁଇଁ କହିଦେସି ସତ୍ କଥା କହିଲେ। ଆଉ ମାନେ ମନରେ ରଖିଥିବେ ହେଲେ କାଁ ହେବା କହୁନ୍? ମତେ ଖାଇ କାଁଜେ ନି ମିଲଲେ ବି ମୁଇଁ କହିଦେସି କି ହଁ ନି ମିଲଲା ଖାଇ କାଁଜେ କହିକିରି କି ଖାଇ କାଁଜେ, ମାନେ ଯେନ୍ଟା ମତେ ଇଏ ଲାଗ୍ସି ମୁଇଁ ଡାଇରେକ୍ଟ ସାମ୍ନାରେ କହିଦେସି। ସେଟା ହୁଏତ ଲୋକ୍କେ ଖରାପ୍ ବି ଲାଗିପାରସି, କିନ୍ତୁ କାଏଁ କର୍ମା, ମୁଇଁ କହିଦେସି ଟିକେ। ମତେ ଟିକେ ଏନ୍ତା ଲୁଚେଇ ଛପେଇ କରି କହିଲେ ମତେ ଭଲ୍ ନି ଲାଗେ। ମୁଇଁ ଇଟା ଅଣ୍ଡା ତୁନ୍ ରାନ୍ଧି ଦଉଛେଁ ଦେଖୁନ୍, ରାନ୍ଧି ରୁନ୍ଧା ଦଉଁ ଟିକେ। ଦେଖୁନ୍ ମୁଇଁ ରାନ୍ଧୁଛେଁ, ଆପଣ ଦେଖୁନ୍। ଇଟା ମୁଇଁ ଛାନିଦେଲି ଅଣ୍ଡା ମାନକେ, ଇଟା ଟିକେ ଫ୍ରାଏ କରିଦଉଛେଁ। ତ ହେଇଥିର୍ କାଜେ ମାନେ ମତେ ଭଲ୍ ବି ନି କହନ୍ ଲୋକମାନେ ସତ୍ କଥା କହିଲେ, ଇ ସାମ୍ନାରେ କହେବାର୍ ଲାଗି ଖାସ୍ କରିକିରି। ମାନେ ସାମ୍ନାରେ ତ କହିଦେସି, ତ କାଏଁ କରବି, ମୋର୍ ତ ଗୁଟେ ଆଦତ୍ ସେଟା କହେବାର୍, ମୁଇଁ ଆଉ କାଣା କହେବି। ତ ମୁଇଁ କହିଦେସି ବେଲେ ହଁ ସେ ଏନ୍ତା କହେସି ସେନ୍ତା କହେସି, କିନ୍ତୁ ମୁଇଁ ଏନ୍ତା କିଛି କଥା ନି କହେଁ କି ମାନେ କାହାକେ ଖରାପ୍ ଲାଗ୍ବା, ଏନ୍ତା ହେନ୍ତା ନି। ମାନେ ଯେନ୍ଟା ମତେ ଲାଗ୍ବା କି ହଁ ଇ ଜିନିଷ୍ଟା ଇଟା ଭଲ୍ କହିଲେ ମୁଇଁ କହିଦେସି ସତ୍ କହିଲେ। ଆଉ ନିହେଲେ ମତେ ମୋର୍ ମନ୍ରେ ହେନ୍ତା କାହାରି ଲାଗି କିଛି ଇଏ ନି ଥାଏ, କାହାରି ଲାଗି ମତେ କାହାକେ ବି ମତେ ହଁ ମାନେ ଗୁଟେ ଉପରେ କଥା କହେବି, ଗୁଟେ ଭିତରେ, ହେନ୍ତା ମାନେ ନି ଥାଏ। ବଟ୍ କାଏଁ କରବି, ମତେ ଯେନ୍ଟା ଇଏ ଆଏସି ମୁଇଁ କହିଦେସି ସତ୍ କଥା କହିଲେ। ହେଥିଲାଗି ମାନେ ଆଇଁଷ ଫାଇଁଷ ଖାଏବାର୍ କଥା ବି ମୁଇଁ କହିଦଉଛେଁ କି ମତେ ଇଚ୍ଛା ଖାଏବାର୍ ଲାଗି ମନ୍ ଲାଗଲା ତ ମୁଇଁ ମନ୍ ଲାଗଲା। ହଁ, ଆଉ କାଏଁ କର୍ମା, ସମସ୍ତେ ସେ ଜିନିଷ୍ଟା ନି କହନ୍, ମୁହଁରେ ରଖିଦେସନ୍, ପାଟିରେ ମାନେ ପେଟ୍ରେ ରଖ୍ଲା ଲେଖେ ରଖିଦେସନ୍। ତ ହେନ୍ତା ମୋର୍ ଦ୍ୱାରା ନି ହୁଏ। ଆଉ ଦେଖୁନ୍ ଏନ୍ତା ମାନେ ରାନ୍ଧ୍ଲି ଅଣ୍ଡା ତୁନ୍ ତ ସମସ୍ତେ ରାନ୍ଧୁଛନ୍ ଅଣ୍ଡାକେ, ଆଉ ଏଟା କାଣା କହେବି, ମୁଇଁ ରାନ୍ଧୁଛେଁ ଏଟା ଟିକେ ଦେଖେଇ ଦେଇଛେଁ। ଭିଡ଼ିଓ ତ ଦେଖୁଛନ୍, ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ ଟେ, ସେୟାର୍ ଟେ, ସବସ୍କ୍ରାଇବ୍ ଟେ କରବେ। ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ହେଲେ ତ ସବସ୍କ୍ରାଇବ୍ ଗୁଟେ କରିଦେବେ ହିଁ କରିଦେବେ, ଆଉ ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତାକି ମୋର୍ ସବୁ ଭିଡ଼ିଓ ଆପଣଙ୍କର୍ ନେ ପହଞ୍ଚି ପାରବା। ମୁଇଁ ଇଟା ରାନ୍ଧି କରି ପୁରା ରେଡ଼ି କରିଦେଲି, ଦେଖୁନ୍। ଠିକ୍ ହେ, ଏନ୍ତା ପିନ୍ଧିଲା, ଏନ୍ତା ତ ମାରିଦେଲି, ଢୁକାଇଦେଲି। ଏନ୍ତା, ଏନ୍ତା ଗୋଟେ ଢୁକାଇଦେଲି ମୁଇଁ। କାଏଁଟା ମାରିଦେଲ? ଏମିତି ଟିକେ ଛୋଟ ମାରିଟା। ମାରିଦେଲ? ହଁ, ବେଲେ ଗୋଡ଼ଟା ଢୁକାଇ ଗଲା ମୋର୍। ମାମା, ମାମା, ମୋକେ ଟିକେ ବାଇକ୍ କେବେ କିନବ? ବାଇକ୍। କୋ, ତୋର୍ ଲାଗି ତ ବାଇକ୍ କିନବି। ମୋକେ ବାଇକ୍ କେବେ କିନବ? ଏ ମା, ତମର କାହିଁକି ଢୁକାଉଛେ ବୋଲେ, ଇ ତେଲ୍ ଟିକେ ଲଗାଇ ଦେସି। କିଏ ଲଗାସି ତେଲ୍? ଇ ତେଲ୍ ମୁଇଁ ଲଗାଇଛି। ହଇ, ଠିକ୍ କରସ। ଏ ମା, ଟିକେ ଲଗାଇ ଦେସି ତମର କାନ୍ଥି। କେନ୍ତା ଲଗାଉଛେ ମା? କିଏ ଜାନେ? କେନ୍ତା ଢୁକାଉଛେ? କେନ୍ କାନ୍ ଢୁକାଉଛେ? ଆୟାନ ସବୁ ମୋର୍ ମା ଖାଇକରି ସାରିଦେଲେନ। ଆଉ ଇଟା ଏବେ ମୁଇଁ ବସିକରି ଖାଇବି। ଖାଇଦଉଁ ଟିକେ। ହଉ ତେବେ ଫ୍ରେଣ୍ଡସ୍ ମାନେ, ଭିଡ଼ିଓଟା ଏଇନେ ମୁଇଁ ରଖୁଛେଁ। ଭଲ୍ ଲାଗଲା ହେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ରହୁଛେଁ ତେବେ ଫ୍ରେଣ୍ଡସ୍ ମାନେ, ବାଏ।